ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ପ୍ୟାରା ଜଗବନ୍ଧୁ ମାକୁଡ଼। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ, ମାନେ ୱେଲକମ୍। ତ ମୋର୍ ଭିଡ଼ିଓ ଦେଖବାର ଆଗରୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରୁନ୍, ମତେ ସପୋର୍ଟ କରୁନ୍। ଓକେ ଫ୍ରେଣ୍ଡ, ନମସ୍କାର, ଜୟ ମା ସମଲେଇ, ଜୟ କର। ତ ଚାଲ ଯିମା ଆଜକେ ଭିଡ଼ିଓ ଦେଖମା। ଆଜିର ଭିଡ଼ିଓଟା ଏଇଟା 2 ନମ୍ବର ହଉଛି, ଆମେ ଘଣ୍ଟେଶ୍ୱରୀ ଯାଉଛୁଁ, ବାକି ଏଇଟା ସମ୍ବଲପୁର ଆଇଛୁଁ, ସମ୍ବଲପୁର ଏରିଆ ଏଇଟା ଦେଖେଇ ଦଉଛୁଁ, ସମଲେଇ ମନ୍ଦିର ଆପଣମାନକେ ଦେଖାମି। ଏଇଟା 2 ନମ୍ବର ଭିଡ଼ିଓ, ଗୁଟେ ଡାଇକ୍ର ଭିଡ଼ିଓ ଦେଖଲା, ଏଇଟା 2 ନମ୍ବର ଯେନ୍ଟା ସମଲେଇ ମନ୍ଦିର, 3 ନମ୍ବର ଆଇବା ଘଣ୍ଟେଶ୍ୱରୀ। ତ ଏଇଟା ଦେଖ, ପୁରା ଏନ୍ତା ଭିଉ ଏନ୍ତା ଅଛେ, ପୁରା ମସ୍ତ ଅଛେ, ଆମର ସମ୍ବଲପୁର ଡିଷ୍ଟ୍ରିକ୍ଟର ଭିଉ ଏନ୍ତା ଅଛେ। ଏଠି ଏନ୍ତା ଅଛେ, ତାରପରେ ଦେଖ, ସମ୍ବଲପୁର ଯେନ୍ତା ଲେଖା ହେଇଛେ, ପୁରା ସବୁ ଦେଖେଇ ଦେ, ଝୁଲା ଭାଇ ମଧ୍ୟ ଅଛେ। ପୁରା ଆମର ଗାଡ଼ି ହେ, ହାଡ଼େ ଦେଖେଇ ଦେ ଟିକେ। ପୁରା ହାଡ଼େ ଟିକେ ଦେଖେଇ ଦେ, ପୁରା ବଢ଼ିଆ ଅଛେ ସିନେରୀ। ଚାଲ ସମଲେଇ ମନ୍ଦିର ଦେଖଉଛେଁ ଆପଣମାନକେ। ଓକେ ଫ୍ରେଣ୍ଡ, ନମସ୍କାର, ଚାଲ ଯିମା ଆଗକେ। ତ ଆଜ୍ଞା, ଆମେ ଦେଖୁଁ ଏଇଟା ସମ୍ବଲପୁରରେ କେନ୍ତା ଅଛେ ଭିଉ, ପୁରା ମସ୍ତ ଅଛେ। ଦେଖ, ଏଇଟା ଆମର ନଦୀ ପାନି କମି ଯାଇଛେ, ବ୍ରିଜ୍ ଅଛେ, ବ୍ରିଜ୍ ଉପରୁ ଆଇଲୁ, ପୁରା ଏନ୍ତେ ହି ଅଛେ ଭିଉ। ଦେଖ, ପୁରା ସମ୍ବଲପୁରରେ ପୁରା ଏନ୍ତେ ହି ଅଛେ। ଦେଖ, ପୁରା କେନ୍ତା ଭିଉ ଦେଖ, ପୁରା ମସ୍ତ, ଯିବାର୍ ଲାଗି ମଜା ଲାଗୁଛେ। ତ ଯେନ୍ତା କି ସମଲେଇ ମନ୍ଦିରକେ ଆମେ ପହଞ୍ଚୁଛେ, ଆପଣମାନକେ ଦେଖଉଛେ ଏଇଟା ନଦୀ ସମ୍ବଲପୁରର। ମହାନଦୀର ପାନି, ମୋର୍ ମାର୍ କନତ କାନି, ମା ସମଲେଇ ଗୁଡ଼ି, ଢୋଲ୍ ନିଶାନ ଛାଲି, ଯେନୁ ବଉଲିଆ ଦୁକା ମାରେ ସୋର୍ ପଡୁଛେ ରେ ମତେ ମୋର୍ ସମ୍ବଲପୁର, ସୋର୍ ପଡୁଛେ ରେ ମତେ ମୋର୍ ସମ୍ବଲପୁର। I am Madan Barik, big fan, tattoo ବାଲା, ହାୟ ରେ ମା, ଜୟ ମା ସମଲେଇ, ଜୟ କର। ଚାଲ ଯିମା ଆଗକେ, ଭିଡ଼ିଓ ଦେଖି ଚାଲ। ପୁରା ଭିଉ ଦେଖ, ପୁରା ଘର ମାନେ ଦେଖ, ଟାଉନ, ପୁରା ନଦୀ ଏନ୍ତା ଅଛେ ଦେଖ, ପୁରା ମସ୍ତ ଗାଧି ଆମେ ପୁରା ମସ୍ତ ଆଏସୁ ସମ୍ବଲପୁର ଷଷ୍ଠୀ ଦେଖି। ପୁରା ସବୁବେଲେ ଘର ମାନେ ବି ଭଲ୍ ଅଛେ ସମ୍ବଲପୁରରେ। ସମଲେଇ ମନ୍ଦିର ଚାଲ ଦେଖମା କେନ୍ତା ଅଛେ, ଆପଣମାନକେ ଦେଖାମି। ତ ଏଇନା ବିହାରେ ଚାଲିଛେ, ଏଟା ମନ୍ଦିର ଅଛେ, ଏଟା ଲୋକ୍ ବାକ୍ ଭିଡ଼ ଅଛନ୍, ପୁରା ଏନ୍ତା ଅଛେ ଦେଖୁନ୍ ତ ଭାଇ, ପାନି ଏନ୍ତା ଅଛେ ଦେଖୁନ୍, ସେଠି ପୁରା ଛେକା ହେଇଛେ, ଫୁଲ୍ ହେଇ ଆସି ପାଏନ୍ ପୁରା। ଆଉ ଭିଡ଼ ଭଟକା ଅଛେ, ଗୁଟେ ବିହାଟେ ଚାଲିଛେ ସାର୍। ଆଉ ପୁରା ଏଇଟା ପାଏନ୍ ଏନ୍ତା ଅଛେ ଦେଖ, କମି ଯାଇଛେ ବେଲେ ଏଖନି, ଆଉ କମିଯିବା। ଆର୍ ବର୍ଷା ମାସେ ତ ଘର୍ ମାନେ ବିଦରି ଯାଏସି, ବହୁତ ଦୁଃଖ ଭାଇ ମାନେ, ବହୁତ ଦୁଃଖ। ଆଉ ଖୁସି ଦୁନିଆରେ ଖୁସି ବି ଦୁଃଖ ବି, ପୁରା ଜାଗା ଏନ୍ତା ଅଛେ। ଏଇନା ଗୁଟେ ଭଲ୍ ଜାଗାଟେ ହେଲାନ, ଯେନ୍ତା କି ମହାକାଲ ବାବାଟେ ଅଛନ୍, ଆପଣମାନକେ ଦେଖାମି, ପୁରା ମସ୍ତ ଲାଗ୍ବା। ଚାଲ, ଫଟୋ ଫୁଟା ବି ସେନ ହେଇଯିବା, ପୁରା ମସ୍ତ ଫଟୋଟେ। ହରେ କୃଷ୍ଣ ହରେ କୃଷ୍ଣ ହରେ ରାମ ହରେ ରାମ। ଭିଉ ମାନେ କେନ୍ତା ଅଛେ ଦେଖ, ପୁରା ଏଇଟା ପୁରା ମସ୍ତ ଭିଉ ଅଛେ ପୁରା। ଆପଣମାନକେ ଦେଖଉଛେଁ, ପୁରା ମସ୍ତ ଦେଖି ଚାଲ ଭିଡ଼ିଓ, ଭଲ୍ ଲାଗ୍ବା ପୁରା। ଘର୍ ମାନେ ଏନ୍ତା ଟାଉନେ ଯାଉଛୁଁ ପୁରା ଏଇଟା। ପାଏନ୍ ରେ ପାଏନ୍, ଚାରୋ ତରଫ ପାନି ପାନି। ସେ ଜାଗା, କେନ୍ ଜାଗା କହୁଛେଁ ଗାଇସ୍, ପଲେଇ ଆଏଲାନ। ପୁରା ଏଇଟା ଜାଗା ପଲେଇ ଆଏଲାନ, ଆମେ ସ୍ଲୋ କରିଦେଲୁନ। ଏଇ ଜାଗାନେ ଫଟୋ ଫଟୋ ହେବାର ଅଛେ, ପୁରା ମସ୍ତ ଭିଡ଼ିଓଟେ ବନାବାର ଅଛେ ପୁରା। ଏଇଟା ଗୁଟେ ମସ୍ତ ଜାଗାଟେ ଦେଖ, ସମଲେଇ ମନ୍ଦିର ଢୁକବାର ଆଗରୁ ଏଇନେ ଗୁଟେ ଫଟୋ ହେମା। ଦେଖ, ମହାକାଲ ଅଛନ୍, ଯେନ୍ଟା କି ପୁରା ଡସ୍ ହେଇଛେ। ଆଇଥିଲୁ ଆମେ ଡସ୍ ନେ ହେଇ ଗୁଟେ ଥର ଫଟୋ ଫଟୋ ହେଇଥିଲୁ। ଏଇଟା ଜାଗା ଏନ୍ତା ଅଛେ ଦେଖ, ଭିଉ ଏନ୍ତା ଅଛେ ପୁରା। ଏଟା ସମଲେଇ ମନ୍ଦିର ଢୁକମା, ଢୁକବାର ଆଗରୁ ଦେଖେଇ ଦେଇଛେଁ ଭିଡ଼ିଓ ଆପଣମାନକେ, ପୁରା ଏନ୍ତା ଅଛେ। ଜୟ ମହାକାଲ। ତ ଏନୁ ଏନ୍ତା ଅଛେ, ଚାଲ ସମଲେଇ ମନ୍ଦିର ଯିମା, ଫେର୍ ଦେଖମା। ଘର୍ ମାନେ ଏନ୍ତା ଅଛେ, ଗାଡ଼ି ମାନେ ଏନ୍ତା ଅଛେ। ତ ମୋର୍ ଭାଇମାନେ ଦେଖ, ଇଟା ଆମେ ସମଲେଇ ମନ୍ଦିର ଢୁକମୁ, ଢୁକବାର ଆଗରୁ ବାହାରେ ଲେଫ୍ଟ ସାଇଡ୍ ଯେନ୍ ମାନେ ଡେବ୍ରି ଆଡ଼େ ଯେନ୍ ଅଛେ, ଢୁକିଛୁଁ, ଚଢ଼ିଛୁଁ, ମାନେ ଯାଉଛୁଁ ସମଲେଇ ମନ୍ଦିର ଭିତରକେ। ଇଟା ଉପରୁ ଉପରୁ ତାର୍ ମାନେ ଇଫାଲୁ ଯାଉଛୁଁ। ଦେଖ, ପୁରା ମସ୍ତ ଅଛେ। ଘଣ୍ଟେଶ୍ୱରୀ ମନ୍ଦିର ଯାଉଛୁଁ ଏକ୍ଚୁଆଲି ବୁଲି। ତ ଆଗରୁ ଗୁଟେ ଭିଡ଼ିଓ ଛାଡ଼ି ଦେଇଛେଁ 1, ଇଟା 2 ନମ୍ବର ଭିଡ଼ିଓ ଯେନ୍ଟା କି ହେବା, ଏକେସାରେ ଛାଡ଼ିଦେଲେ ଲମ୍ବା ହେଇଯିବା, ସେଥିର୍ଲାଗି ବୋଲି ଗୁଟେ ଛଡ଼ା ହେଇଛେ 10 ମିନିଟ୍ର ଭିଡ଼ିଓ, ଆଉ ଗୁଟେ 10 ମିନିଟ୍ର ଭିଡ଼ିଓ ଇଟା ଛଡ଼ା ହଉଛେ, ଯେନ୍ଟା କି ସମଲେଇ ମନ୍ଦିର ସମ୍ବଲପୁରର, ଆଉ 3 ନମ୍ବରରେ ଆଏବା ଆମର ଘଣ୍ଟେଶ୍ୱରୀ ମନ୍ଦିରର। ତାର୍ ମାନେ ତିନିଟା ଭିଡ଼ିଓ ହେଇଗଲା ତାର୍ ମାନେ ଆମର। ତ ଦେଖ, ଏଇ ଭିଡ଼ିଓ ପୁରା ମସ୍ତ ଲାଗ୍ବା। ସମଲେଇ ମନ୍ଦିର ଯାଉଛୁଁ, ଇଟା ଫଟୋ ହଉଛନ୍, ଭିଡ଼ିଓ ଫିଡ଼ିଓ ବନଉଛନ୍। ଇନୁ ପୁରା ତଲକେ ଇଟା ଦେଖେଇଦେମି, ଦେଖ କେନ୍ତା ମସ୍ତ ଦିଶୁଛେ। ଏନେ ତଲେ ଆମର ଗାଡ଼ି ଅଛେ। ଆଉ ଦେଖ, ଇଟା ପୁରା ମସ୍ତ ଜାଗା ମାନେ ଅଛେ। ଆଇଥିଲି ଥରେ, ଖାଲି ହେନ୍ତା ବୁଲିକରି ଯାଇଥିଲି ସମଲେଇ ମନ୍ଦିର ଥରେ ବେଲେ, ବହୁତ ଥର ଆଇଛୁଁ ଷଷ୍ଠୀରେ ବି ଆଗଲି ତ ହେନ୍ତା ନି ଥାଏ। ବାକି ଇଟା ଏଖନି ଦେଖ, ପୁରା ଢୁକିଛେଁ, ଭିଡ଼ିଓ ଫିଡ଼ିଓ ବନେଇଛେଁ, ପୁରା ମସ୍ତ ଲାଗିଛେ। ଇଥର ଭଲ୍ ଲାଗଲା ମତେ ଜାଗା ଥି ପୁରା ଭିଡିଓ ମାନେ ବନାଲେ ବି ମସ୍ତ ଲାଗ୍ବା ପୁରା। ପୁରା ଭଲ୍ ଜାଗା ମାନେ ଅଛେ। ଦେଖ, ଫୁଲ୍ ମାନେ ଅଛେ, ତୁଲି ନାଇଁ ପାରେ, ତୁଲିଲେ ପୁରା ଅଲଗା ହେଇଯିବା ମାହୋଲ, ଝଗଡ଼ା ହେଇଯିବା। ଦେଖ, ପୁରା ଭିତରେ କେନ୍ତା ଅଛେ ମନ୍ଦିରଟେ ଇଟା। ସିଆଡ଼େ ମନ୍ଦିର ଆକ୍ଚୁଆଲିରେ ପୁରା ମସ୍ତ ଜାଗା ମାନେ ଅଛେ, ଆପଣ ମାନକେ ଦେଖଉଛେଁ। ଦେଖ, ପୁରା ଭଲ୍ ଭଲ୍ ଜାଗା, ପୁରା ମସ୍ତ ଦିଶୁଛେ ନା? ଭଲ୍ ଦିଶୁଛେ, ଏକ ନମ୍ବର ପୁରା। ଦେଖ, ଦେଖ, ପୁରା ଦେଖି ଚାଲ, ପୁରା ବଢ଼ିଆ ଜାଗା ମାନେ ଅଛେ, ପୁରା ଭଲ୍ ଭଲ୍ ଜାଗା ଦେଖଉଛେଁ। ଦେଖ, ଇନୁ ପୁରା ଏକ ନମ୍ବର ଜାଗା ଅଛେ। ଆର୍ କାଣା, ଯେନ୍ଟା ରେକର୍ଡିଂ ଭଏସ୍ କରୁଛେଁ, ଆଗରୁ କହି ଦେଇଥିଲେ ଠିକ୍ ହେସି, ଡାଇରେକ୍ଟ ଏଡିଟ୍ କରି ଛାଡ଼ି ହେସି। ପଛେ ରେକର୍ଡିଂ ଭଏସ୍ କଲେ ଟିକେ ଗଡ଼ବଡ଼ ହେସି। ଗୁଟେ ଖାଲି ଜାଗାକେ ଆସିକରି ଭଏସ୍ ଦେଇ ଫେର୍ କହ, କାଣା କାଣା କହେବୁ ଯେ ନାଇଁ, ବୋଇଲେ କହୁଛେଁ ଏଇଟା। ଆର୍ କାଣା, ଯାଏସୁଁ, ଭଲ୍ ଲାଗ୍ସି, ଏନ୍ଜୟ କରସୁଁ ଡୁଲା ଭାଇ ସାଙ୍ଗେ ଆର୍ ଆଏସୁଁ, ପୁରା ମଜା ଲାଗ୍ସି। ସବୁଦି ବୁଲି ଦେଇଛୁଁ ପୁରା। ଆଉ ଦେଖ, ଏଇଟା ପୁରା ପାର୍କ ଏନ୍ତା ଅଛେ ସମଲେଇ ମନ୍ଦିରର। ଲୋକ୍ ବାକ୍ ଆସୁଛନ୍, ସଭେ ଫଟୋ ହଉଛନ୍, ଯାଉଛନ୍। ନେ ଦୁକାନ ବି ଅଛେ, ଆଗକେ ଦେଖେଇଦେମି ଚାଲ। ପୁରା 200-250 ଟଙ୍କା ଥି ମିଲିଯିବେ ସମ୍ବଲପୁରୀ ସାର୍ଟ। ଯେନ୍ତା ବି ହଉ, ଭଲ୍ ଭଲ୍ ସାର୍ଟ କପଡ଼ା ମାନେ ମିଲୁଛେ। ବାକି ଘିନମି ବୋଲୁଥିଲା, ତାର୍ ସାଇଜର ନି ମିଲଲା ଡୁଲା ଭାଇ ଲାଗି। ଦୁକାନ ବି ଅଛେ, ଦେଖେଇଦେମି ଆପଣ ମାନକେ। ତମର ଭାଇ ମାନେ ଦେଖ, ଏଇଟା ପୁରା ମସ୍ତ ଜାଗା ଏଇଟା। ଦେଖ ଗୁଟେ, ଏନେ ମୁଇଁ ଫଟୋ ବି ହେସୁଁ ଯେ, ହେତ୍କି ଫଟୋ ବି ନାଇଁ ଖରା ଥି ତାର୍ ମାନେ। ଏନେ ଦୁକାନ ମାନେ ଅଛେ, ଦେଖି ଚାଲ, ମସ୍ତ ମସ୍ତ ଦୁକାନ। ଦୁକାନକେ ବି ଆମେ ଯାଏସୁଁ, ବୁଲି ଆଏସୁଁ। ଇଟା ସବୁଦି ସୁଟିଂ ମାରି ଦେଇଛେଁ ପୁରା ମସ୍ତ। କିଛି ତ କହେବାରେ ପଡ଼ବା, ନି କହେଲେ କାଣା ହେବା କହ? ହେନ୍ତା ଛାଡ଼ିଦେଲେ ବି ନି ହୁଏ ନା। ଇଟା ମୋର୍ ଗୁଟେ ଚ୍ୟାନେଲଟେ, ଯେନ୍ଟା କି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍, MORCHANNEL, ମୋର୍ ଚ୍ୟାନେଲ୍। ତ ଆଜ୍ଞା ମାନେ ଦେଖୁନ୍, ଆମେ ସମଲେଇ ମନ୍ଦିରକେ ଆସିଛୁଁ ଆଉ ବୁଲୁଛୁଁ ପାର୍କରେ। ଆରବା ଯିମୁ ଆମେ ଘଣ୍ଟେଶ୍ୱରୀକେ। ଦେଖ, ଜାଗା କେନ୍ତା ଅଛେ ପୁରା, ଆମର୍ ସମଲେଇ ମନ୍ଦିର, ପୁରା ମା ସମଲେଇର ପାର୍କ କେନ୍ତା କେତେ ବଢ଼ିଆ ଅଛେ। ଏଠି ମନ୍ଦିର ଅଛେ, ମନ୍ଦିରକେ ତ ଢୁକି ନି ପାରୁ ଆମେ ଏଠି। ବାକି ବାହାରୁ ଦେଖମୁ, ଆପଣମାନେ ଦେଖୁଛେଁ ଆମର୍ ସମ୍ବଲପୁର କେନ୍ତା ପୁରା ମସ୍ତ ଅଛେ ସମଲେଇ ମନ୍ଦିର। ବହୁତ ଆଗକେ ପାଏନ୍ ଦେଖ, ପୁରା ମସ୍ତ। ଦେଖ, ଆଗକେ ପୁରା ହେଠି ଜହରେ ଦେଖେଇଲେ ମୋର୍ ଭାଇ। ମନ୍ଦିର ଦେଖ ପୁରା କେନ୍ତା ଅଛେ ଯେ, ପୁରା ହେଠି ଭିତର ବି। ବେସ୍ ନା ହେଲା। ତ ମୋର୍ ଭାଇମାନେ, ଭିଡିଓ ଆର୍ ଟିକେ ଅଛେ, ଦେଖି ଚାଲ, ଯେନ୍ତା କି 7 ମିନିଟ୍ ହେଇଗଲା ବେଲେ 8 ମିନିଟ୍ର ଭିଡିଓ ହେ, 8 ମିନିଟ୍ 36 ସେକେଣ୍ଡ ବେଲେ ତ ଆର୍ ଟିକେ ମିନିଟେ ଅଛେ, ଧରି ନିଅ ମିନିଟେ ଭିଡିଓ ଦେଖିଦିଅ ଲାଷ୍ଟଟା। ଆର୍ ଭିଡିଓ ସରିଯିବା, ତାର୍ ବାଦ୍ 3 ନମ୍ବର ଭିଡିଓ ଦେଖବ ଘଣ୍ଟେଶ୍ୱରୀର। ଆର୍ ପାର୍ଟ 1 ନାଇଁ ଦେଖି ବେଲେ ମାନେ ଯେନ୍ଟା କି ମାନେ ଆମର୍ ପାର୍ଟ 1ର ସବୁ ଡାଇକ୍ର ଭିଡିଓ କରିଦେଇଛେଁ ରୋଡ଼େ ହେଲା ବେଲେ ସେଟା ଟିକେ ଦେଖିଦେବ। ଆଉ ଏଇ ଭିଡିଓ ଦେଖଲ ବେଲେ ଭଲ୍ ଲାଗଲା ବେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦଉନ୍ ଆଉ ମତେ ସପୋର୍ଟ କରୁନ୍। ଓକେ ଫ୍ରେଣ୍ଡ, thank you, ନମସ୍କାର। ଜୟ ମା ସମଲେଇ, ଜୟ କୋଶଲ, ବନ୍ଦେ ମାତରମ୍, ଭାରତ ମାତା କି ଜୟ, ଜୟ ଯବାନ, ଜୟ କିଷାନ। ହାୟ ରେ ଉମା, ଉମାକାନ୍ତ ବାରିକ ବିଗ୍ ଫ୍ୟାନ୍, ଟାଟୁ ବାଲା, ହାୟ ରେ ଉମା। ଦେଖ ଏନେ କେଛୁ କେନ୍ତା ଯୁଡ଼େ ଅଛନ୍, ଯେନ୍ଟା କି ତାକୁ ହୁଏ ଭଗବାନ ବୋଲି ମାନସନ୍। ଆଉ ତଲ୍ ଆଡ଼େ ବି ଦେଖେଇଦେମି, ଦେଖ ସିଆଡ଼େ ପୁରା କେତେ ଅଛନ୍ ହେ ତଲେ, ଦେଖ ହେ ତଲେ। ଏଥିର୍ ତଲେ ପାଏନ୍ରେ ପୁରା କେଛୁ ପୁରା ଭରି ଯାଇଛନ୍ ଇନେ ପୁରା ତଲେ ଦେଖ। ଆର୍ ଆଗକେ ତାର୍ ମାନେ କାଣା କହେସନ୍, ଧୁପ୍ ଧୁପ୍ଟା ସେ ବକ୍ କହେସନ୍ କି କାଣା ଯେ। ହେଲେ ଦେଖ କେତେ କେଛୁ, ଆଗକେ ଚାଲ ଟିକେ ଦେଖେଇଦେମି। ଇନେ ପୁରା ମସ୍ତ ଜାଗା, ଏନେ ବସିଛନ୍ ପୁରା ପାରା କି କାଣା କହେସନ୍ ଇଟା ଯେ, ବତକ୍ କହେସନ୍ କି କାଣା କହେସନ୍ ଯେ, ମୁଇଁ ଭିତରେ ଟିକେ ଧ୍ୟାନ ନାଇଁ ଦେଇ। ଧୁପ୍ ଧୁପ୍ଟା ଥିଲେ ଏନେ ପୁରା ଅଛନ୍ ପୁରା ସିଆଡ଼େ ରିଏଲ୍ ବାଲା। ଏଟା ଗୁଟେ ତ ସେନ୍ତାଟା ଅଛେ, ତାର୍ ମାନେ ବନ୍ଧା ହେଇଛେ, ଏଟା ଗୁଟେ ସେନ୍ତାଟା, ତାର୍ ଉପରେ ବସିଛନ୍ ଦେଖ ପୁରା ମସ୍ତ। ଏତ୍କି ଥିଲା ମୋର୍ ଭିଡିଓ। ସଭେ ଦେଖବାର୍ ଲାଗି ମତେ, ସଭେ ଭିଡିଓ ମୋର୍ ଦେଖଲ, ଧନ୍ୟବାଦ। ଟିକେ କହି ନି ଜାନବାର୍ ମୁଇଁ, ଟିକେ ଟିକେ ଗୁଟେ ହେଇଯିବା, ନୂଆ ନୂଆ ବନଉଛେଁ, କାଁ କର୍ମା କହ। ଏଟା ଗୁଟେ ନୂଆ ଚ୍ୟାନେଲ୍ ଖୁଲିଛେଁ। ସବକୁ ଜୁହାର, ଧନ୍ୟବାଦ।